ଭାତ ନୁହେଁ ଆଇନ କେନ୍ତା, ଏତେ 11:30 ହେଇଗଲାନ କାଏଁ ଯେ। ବେଲ୍ ତ ଜବର ହେଇଗଲାନ, ଏତେ ବହୁତ ଭାତ ନୁହେଁ ଆଇନ। ଆରେ ଭାୟା, କାଁ କହୁଛେ? ଚିକୁ ଭାଇର ହାତେ ପଠେଇଦେବ ବୋଲିକିରି ତୋର ବୋହୁ ବୋଲୁଛୁ ପରେ। ଭାତ ରାନ୍ଧିକି ପଠେଇଦେବ ବୋଲିକିରି ଏତେ ଟାଇମ୍ ହେଲାନ। ବୋହୁରେ କାହିଁ ଯିବାର ଥିଲା? ସେମାନେ ପରେ ଯିବେ, ତାକର ଗୁରୁ ଲୋନ୍ ଉଠେଇଛନ୍ ଯେ ସେଥି ପଇସା ଡିପୋଜିଟ୍ କରି ଯିବେ। ଆଉ ଯେ ମତେ କମ୍ ସେ କମ୍ ଇ ଖେତେ ଖଟୁଛେ, ଇ ବାରି ଯେ ମତେ ଭାତ ଆନିକରି ଦେବାର କଥା ଥି ଏତିକି। ହଁ, ତମେ ଚିକୁକେ କହିଛେ ଯେ ତାର ବୋହୁ କେ ତୋର ପଟ ରହୁଛେ, କେନ୍ତା ଦିଅର ଭାଉଜ କି। ଆଉ ଆମେ ଏନ ଖେତେ ଖଟି ଖଟି। କିଛି କିଛି ବୋହୁ ନାଇଁ ଦେବାର। କେତେ ବେଲେ ଭୁକେ ଖଟମା। ଖଟି ତ ବୋହୁ ଦେବାର ଯାଏ। ଓ ସୁରସୋ ଭାଇ, କାଁ ଭିଡିଓ ହେବା ଇଟା? ପୁରା କାଁ ରିଲ୍ସ, ୱା, ୱା, ରିଲ୍ସ। No, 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 no. ଦାଦା, ଦେଖ ମତେ ଇଟା କେନ୍ତା ଭିଡିଓ ବନେଇ ଦେଇଛେ ତ, ତୁମର ଶାଲୀ ମାନେ ପଟବେ କି ନି? ତୁଇ କାଏଁଥି ଆଇଲୁ? ଚାଲତେ ଲାଇଛେ। ଚାଲତେ ଲାଇଛୁ? ହଁ। ବୋଲେ ମୋର୍ ତୋର କିଛି ନାଇଁ ଦେଇ? କିଛି ନାଇଁ ଦେଇ। ବାବୁ, ଖେତ୍କେ ଯାଅ ବୋଇଲେ ମୁଇଁ ଖେତ୍କେ ଆଇଛେଁ ଚାଲତେ। ଭାତ କହିଥିଲି ତୋର ବହୁକେ ଚିକୁର ହାତେ ପଠେଇଦେବ ବୋଲିକି। ତୁଇ ଖାଲି ହାତେ ପଠେଇ ଦେଇଛୁ। ତୁଇ ମତେ ଖାଲି ହାତେ ପଠେଇଛ। No, no, no. ତୋର ମୋବାଇଲ ଏଟା ବନ୍ଦ କର ତ ପହଲା। ଖାଲି ସବୁବେଲେ ଇଟା ଟିକଟକ୍ ଭିଡିଓ ବନାଇବା ଶିଖେଇ ଦେଇଛୁ। ମତେ ଚାଲତେ 11:30 ହେଲାନ, ମୁଇଁ ସକାଲୁ 6 ବଜୁ ଆଇଛେଁ। ମତେ ଚାଲତେ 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 ଯାଇଛେ। ଚାଲତେ ଲାଇଛି, ତୁଇ ତୋର ବହୁକେ ନାଇଁ କହିପାରିଲୁ ଭାତ ଆନିଦେ ବୋଲିକରି? ମୁଇଁ ତ କହିଥିଲି ତୋତେ, ସକାଲୁ ଖେତ୍କେ ଯାଉଛେ, ତୋର ବହୁକେ ଭାତ ଦେବେ ଆନବୁ ବୋଲି। ଚିକେନ ଭିଡିଓ ବନାବାର ଚକ୍କରରେ ତମେ ମରବ ବୋ। ଯେତେବେଲେ ଦେଖିଲେ ଏନ୍ତା ଏନ୍ତା। ଇଟା କାଣା ବୋ? ଯେତେ ଆସ ଇ ସୁରସୋ ବାରି ଖଟ। ତୁଇ ଯଦି ଖଟତୁ ବୋଲେ ଇ ଦୁଇଟା ଲେବର ଲଗାତି କେଁ, ଦେଖ। 300-300 ଟଙ୍କା ମଜୁରୀ ନଉଛନ୍ ଇମାନେ। ତୁଇ ଲାଗତୁ ବୋଲେ। ବୋଲେ ଭାତ ନାଇଁ ଦେ, ମୁଇଁ କାଁ କରମି? ଭାତ ନାଇଁ ଦେଇକି ଆସିକରି ଖେତେ ଟିକେ କାମ କରସି, ସୁରସୋ ବାରି ବୋଲିକି ନାଇଁ ଜାନି। ଆଉ ସେଠି କହେବୁ, ଦାଦା, ମୁଇଁ ବିହାଘର ଯିମି, 100 ଟଙ୍କା ଦିଅ। ମତେ ରିଲ୍ସ ବନାବାର ଥି ଟାଇମ୍ ନାଇଁ, ଖେତ୍କେ ଆନି। ରିଲ୍ସଟା କାଣା ବୋ? ଭିଡିଓ ବନାମି, ଫେମସ୍ ହେମି। ଫେମସ୍ ଟା କାଣା? No, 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 no. ଲୋକ୍ ଚିହ୍ନବେ। ଆର୍ ବାକି ନୁହେଁ ଚିହ୍ନତ? ନାଇଁ। ବୋଲେ ତୁଇ ଗାଁ ଥି ନାଇଁ ରହେବାର ଭାଲବୁ, ଆମର୍ ଗାଁ ଲୋକ୍ ତୋତେ କିଏ ନାଇଁ ଚିହ୍ନି। କିଏ ନାଇଁ ଚିହ୍ନି ବୋଲେ ରିଲ୍ସ ବନାଲେ ମତେ ଲୋକ୍ ଚିହ୍ନବେ। ଛି। ଏ ବାବୁ, ଉଠ ତ, ଉଠ। ଉଠ, ତମେ ଟିକେ ଉଠ। ଇଟାକେ ତମେ ଚିହ୍ନିଛ କି ନି ବୋ ଇଟା? ଚିହ୍ନିଛୁ, ଚିହ୍ନିଛୁ। ତମର ଭାଇ ହେ, ତମର ଭାଇ ହେ। ବେଲେ ତୁଇ ଇମାନେ ଇତାର ରିଲ୍ସ ଦେଖିକି ଚିହ୍ନିଛ କି ଆଗରୁ ଚିହ୍ନିଛ? ନାଇଁ ରେ, ଆଗରୁ ଚିହ୍ନିଛୁ ଦେଖ। ଇମାନେ ଚିହ୍ନିଥିଲେ ମୁଇଁ କାଁ କରମି? ମତେ ତ ଲୋକ୍ ନାଇଁ ଚିହ୍ନି ନା ଆମର୍ ଗାଁ, ହେଥିଲାଗି ମୁଇଁ ରିଲ୍ସ ବନଉଛେଁ ଆର୍ ଭିଡିଓ ଥି ଫେମସ୍ ହଉଛେଁ। ଇଏ ତାକୁ କାଣା କରୁ, ଧଇଁ ସେ ମୋର୍ ମା, ଓଇ ଜନମ ଜାତ କରିଦେଲା, ମରିଗଲା। ଇଟା ତୁଇ ସ୍କୁଲେ ନାଇଁ ପାଠ ପଢ଼ ଆଉ, ତୁଇ ଇ କଲେଜ ଯିବାର ଥି ନଲେଜ ବହୁତ କମାଲ। ତୁଇ ଆଜ୍ ମୋର୍ ହାତ ସାଙ୍ଗେ କୁଏ ଥି ହେଲେ କମ୍ ସେ କମ୍ ଇ ଲଟା ଲୁଟୁ ଟିକେ ଲେ ଘିଚିଲା। ମୁଇଁ ସୁରସୋ ବାରି କିଛି ନାଇଁ କରେ। ଆର୍ ତୋର ବହୁ କାଣା ସବୁବେଲେ ହେନ ଖାଲି ଦର୍ପଣ ଦେଖୁଛେ, ଭାତ ଟିକେ ବି ତୋର ହାତେ ପଠେଇ ନାଇଁ ପାରଲା ଟିଫିନ ଥି। ମୁଇଁ କାଁ କରମି ସେଟା? ଆଉ କାଣା କରବୁ ତୁଇ? ତୁଇ ବି ତ କିଏ ଜାନିଛେ, ମୁଇଁ ଇଆଡ଼େ ଖେତ୍କେ ଆଉଛେଁ, ଦୁହି, ବର୍, ଦିଅର୍, ଏଇଟା କାଣା କରୁଛ ବୋ? ସେଟା କାଁ କରମି, ମତେ ଯେନ୍ତା ପଠେଇଦେଲେ ମୁଇଁ ସେନ୍ତା ଆଇଛେଁ। କେନ୍ତା କହୁଛ ରେ ଦାଦା? ଆଉ ସେ ବି ତ ଦର୍ପଣ ସବୁବେଲେ ଦେଖୁଥିସି, ତୁଇ ବି ସବୁବେଲେ ମୋବାଇଲ ଦେଖୁଥିସି। ହଁ, ମୋବାଇଲ ଦେଖବାର ମୋର୍ ସ୍ୱଭାବ। Oh no! ବୋଲେ ଦେଇଛେଁ ବୋଲେ କାଁ କରମି? ଫଟୋ ଇଟା ତାମାନେ ପ୍ରୋଗ୍ରାମ କେ ସେ କାମ କୁତା କରି ଲାଗତୁ କି ନି ବୋ, ତୁଇ ଖାଲି ସବୁବେଲେ ଷ୍ଟାଇଲ ମାରି କରି ବୁଲୁଛୁ ଯେ କେନ୍ତା ଚଲବା? ମତେ ବାଇକ୍ ଦରକାର, ମୁଇଁ ଇଟା କହୁଛେଁ କାମ ନାଇଁ କରେ। ଯେ କାମ କୁତା କଲେ କେନ ପଇସା ମିଲବା ବୋ, ଯେ ତୁଇ ତ ବାଇକ୍ ଘିନି। ନାଇଁ, ମୁଇଁ ଇଟା କହୁଛେଁ କାମ ନାଇଁ କରେ ବିଲକୁଲ। ବିଲକୁଲ କାମ ନାଇଁ କରବୁ ବୋଲେ କେନ୍ତା ଚଲମା? କେନ୍ତା ଚଲମା ଯେ ମୁଇଁ ନାଇଁ ଜାନି। ଭାତ ଟିଫିନେ ଆନି ନାଇଁ ପାରଲୁ ତୁଇ, ଆଉ ମତେ ବାଇକ୍ ଦରକାର। ବାଇକ୍ କେତେ ହଜାର ଲେଖା ମିଲୁଛେ ଜାନିଛୁ ତ? ମୋର୍ ବୋହୁ ମତେ ଭାତ ନାଇଁ ଦେଇ ବୋଲିକରି ମୁଇଁ ଆନି। ନାଇଁ ଦେଇ ବୋଲିକି ତୁଇ ଟୁହେ ନାଇଁ ପାରଲୁ ଯେ କେତେ ଦାଦା ଲାଗି ଭାତ ନାଇଁ ଦେଇ। ତୋର ବୋହୁ ପହଲା ଥିଲା କି ମୁଇଁ ପହଲା ଥିଲି? No, no, no. ତୋର ବୋହୁକେ ଖାଲି ଭଲ ପାଏବ, ମତେ ନାଇଁ ପାଏବ। No, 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 no. ଆନିଦେମି ବାଇକ୍ ଟେ, ଏଛେନ୍ ପଇସା ଟଙ୍କାଟେ ବି ନାଇଁ ନ। ଗାଡ଼ି ନାଇଁ ନ, ଘରୁ ଭାଗୁଛେଁ। ଭାଇ। ମା କାଣା କହିଥିଲା? ये बंधन तो प्यार का बंधन है, जन्मों का संगम है। ଦେଖୁଛୁ ମା, ତୋର ଇଶାନ ପୁଅକେ ତୁଇ ଛାଡ଼ିକରି ପଲେଇ ଗଲୁ ମୋର୍ ଖଞ୍ଜା ଦେଇକରି। ଆଉ ଇଟା ମତେ ହଇରାଣ କରୁଛେ। ମୁଇଁ ଖଟି ଖଟି କେତେ ଖଟମି, ତୋର ବହର୍ ଲାଗି ଶାଢ଼ୀ ଗୁଟେ ପରେ ଘିନି ନାଇଁ ପାରବାର୍ ଯେ ମୋର୍ ଲାଗି ଭାତ ଟିଫିନ୍ ଟେ ବି ଅମରେ। ଆଉ ଏଛେନୁ ଇ କାନମୁଡ଼ା ଚଲାମି ବଏଲାନି। ବେଲେ ଆଉ କାଣା କରମି କହ? ହାଟ୍! ବନ୍ଦ କର ହୋ ତମର ନାଟକ। ତମର ଦୁଇ ଭାଇର କଥା ଶୁନି ଶୁନି ମୋର୍ ମୁଡ୍ ଦୁଖେଇ ଗଲାନ। ତମର କାମ ତମେ ଦେଖ। ଏ ଯାଉ ରେ ଯାଉ, ତାକର କାମ ନାଇଁ କରବେ, ଆମେ ଯାଉ। ହେ ବାବୁ, ଏନ୍ତା ଭୁଲ କର ନା। ତୁଇ ମୋର୍ ଲେବର ହେଲେ ମୁଇଁ ତୋର୍ ମାଲିକ୍ ହେ। କାଣା ହେଲା ହୋ, ଅଟକାଲ ଯେ? କାଣା ଚାହୁଁଛ? ଇ କୁସୁମା ଟିକି ହୋ। ହେ କଥା ଆଗରୁ ନା କହତ, ମତେ ତ କହିଲେ ତମକୁ ଫୋନ କରି ଦେତି ବେଲେ ତୁରି ପଡ଼ିଲେ କୁସୁମା ଯାହାର ଘରକେ ଯିବ ପଡ଼ିବ। ମୋର୍ ନା ଧରବ ବେଲେ ବଜନ ଘରେ ଫିରି ଦେବି ତୁଇ କୁସୁମା, ଜାଣିଛ କି ନାଇଁ? ନିଜେ। ଆଉ ହେ କଥା ଲାଗି ତୁମେ ଟିକେ କାମ ଛାଡ଼ି କରି ତୁମେ ପଲଉଛ। ତୁମେ ତ ମାଲିକ, ତୁମେ ଦୁଇ ଭାଇ ଦାଦା ମାଲ ଗାଡ଼ି ଲଢୁଛ। ଯେ ମାଲ ଲଢୁଛୁ ଯେ ତମର ସେଠି କାଣା ଅଛେ? ତୁମେ ତ ତୁମେ କାମ କରବ, ତମର ତ ଆମେ ମାଲ ଲଢୁ କି ଜାଣ। ଆରେ ଆମର ପିଠ ବି ଜଲୁଛେ ନା, ଆମେ କୁସୁମା। ସେଇ କଥା କହ, ସେ ମୁଇଁ ତ ଭାତ ନୁହେଁ ଖାଇଛି, ତୁମେ ତ ସକାଲୁ ଖାଇକରି ଆଇଛ ବୋ। ରାତି 4 ବଜୁ ଆଇଲି, ପାଏନ୍ ଧରାଲି, ଆଇଟା ଲଟା ଘିଚୁଛେ। ମୁଇଁ ଘରକେ ନୁହେଁ ଯାଇକି ଚାହା ଟିକେ ନୁହେଁ ପି। ତୁମେ ପେଟେ ପେଟେ ଭାତ, ମାଲିକ ଏ ଯେ ମୋର କାଣା ପେଟ ନାଇଁ ନ କି ଭୋକେ ନାଇଁ ଲାଗେ ମତେ ଯେ ତୁମେ କଥା କହେସ? ଆଉ ଟିକେ କଥା ସେ ଆମେ ଦୁହିଁ ବାପ ଦଦା ଝଗଡ଼ା ଲାଗଲୁ ଯେ ଚାଲ ବୁଲଛ, ଭାଗି ଦଉଛ। କେନକେ ପଲାବ? ହେ କୁସନା ପିଇ ଯିବ। ଯୋ କୁସନା ପିଇବ 10 10 ଟଙ୍କା। ହଁ, ଯୋ ପିଇବ ହେନୁ, ଆଉ 10 10 ଟଙ୍କାର ପିଇବ, ବେଶୀ ନାଇଁ ପିଇବ। ଆଉ ଆସିକରି କାମ କର। ମୋର୍ ନା ଧରବ ବୋ, ପିଣ୍ଟୁ କହିଛେ ବୋଲବ, ବଦନ କରନ, ସେମାନେ ଦେବେ। ଆମେ ଯାଉଛୁ। ବୋଲବ, ସେମାନେ ଜାନବେ। ହଉ ମାଲିକ, ଆମେ ଯାଉଛୁ। ଲେକିନ ପିଇକରି ସାଙ୍ଗେ ସାଙ୍ଗେ ରିଟର୍ନ ଆଇବାର କଥା। ହଁ ମାଲିକ, ମାଲିକ। ଅତକା ନା ପିଇବ, 10 10 ବେଲେ 10 10। ହଁ ମାଲିକ, ଆମେ ଆସୁଛୁ ସେ। ହଁ, ଯ, ଜଲଦି ଆଇବ ଯ। ହଁ, ବଦନ ଘରକୁ କଲ୍ କରିଦିଅ ନହେଲେ। ଯେ କାଏଁ ଯିବ ବୋ? ସାଇକେଲ ହାତେ ଅଛି ଯାଉଁ। ବେଲେ ହେଦି କାଏଁ ସେ ଯାଉଛ ବୋ? ଇ ବାଟୁ ଯାଅ ବୋ। ଇ ବାଟେ ବାଟ ଅଛି ନା। ହେନ ସାଇକେଲ ନାଇଁ ନେବ, ଇଦି ଅଛି। ଇଆଡ଼େ ଚାଲ, ଇଆଡ଼େ ଚାଲ। ମାଲିକ ଯାଉଛୁ ଆମେ। ହଁ, ଯ। ଆଉ ଜଲଦି ଆଇବ। ହଁ। ତମର ଲାଗି ଭାତ ତୁନ ଫେରି କହିଛେ ଆନିଦେବେ। ଇନ ସାଙ୍ଗେ ଖାଏମା, ଟାକିଛେ ମୁଇଁ। ଲେବର ଯୁଡ଼େ ବି ଆଇଛେ ଯେ, ଆମେ ଝଗଡ଼ା ଲାଗୁଛେ ଯେ ସେମାନେ ଛାଡ଼ି କରି ପଲଉଛନ୍, ଆଉ କହିଲେ କୁସନା ପିଇ ଯାଉଛନ୍। ସେମାନେ କେତେବେଲେ ଆଇବେ କି ନାଇଁ ଯେ ଏକଲା ମୁଇଁ ଏବେ ଏକଡ଼ ଥି ଦୁଇ ଏକଡ଼ ଥି କେତେ ବେଲେ ତ ଘିଚମି। ମୋର୍ ତ ମୁଡ୍ ମାଥା ହେଇଗଲାନ। ସେ ମାଝି ଆମର୍ ମୋର୍ କୁଣିଆକେ କାଣା କହିବି? ଭାତ ନାଇଁ, ତୁନ୍ ନାଇଁ, ପାଏନ୍ ଟିକେ ହେଲେ କମ୍ ସେ କମ୍ ବୁତଲେ ପଠେଇ ଦେତା। କିଛି ନାଇଁ। ଇ ଖଟି ଖଟି ମୁଇଁ ଖେତନ ମରିଯିମି ଲେଖା ଲାଗୁଛେ। ଆଉ ସେ ଆମର୍ ଭାଇକେ କାଣା କହିମି? ଛି, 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 ଛି। ସେ ତ କଲେଜ ଗଲା ଯେ ଖାଲି ବାଇକ୍ ଖୋଜୁଛେ। ବାଇକ୍ ହେଲେ ଯେ ସେ କଲେଜ ଯିବା ପରେ। ବେଲେ ସେ ବାଇକ୍ ଥି ପାଠ ପଢ଼ା ଅଛେ କି ସାଇକେଲେ ପାଠ ପଢ଼ା ଅଛେ, କେନ୍ଥି ଅଛେ ଯେ ତ ମୁଇଁ ଜାନି ନାଇଁ ପାରବେ। ତମେ ବି ଏନ୍ତା ତମର ଛୁଆମାନକୁ ଘିନି ଦଉଛ ଭାଲ୍ ହୋ ଭାଇ? ଯେ କଲେଜ ଗଲେ ଇଟା ଲେଖା ହେଇଛେ କି କେନ୍ ସାର୍ଟିଫିକେଟ୍ ଥି ଯେ କଲେଜ ଗଲେ ଛୁଆମାନକୁ ବାଇକ୍ ଘିନି ଦେବ ବୋଲି? ନାଇଁ, ସେଥି ତ ଆମକୁ ଡରଉଛନ୍ ହୋ, ବୋଲେ କଲେଜ ନାଇଁ ପଠ, ଆଉ ଯେତେ ବି ଚାଷ ବାଡ଼ି ଅଛେ, ମେଟ୍ରିକ ପାସ୍ କରି ସାରଲେ ଖେତେ ଖଟେ ବସ। ଇମାନଙ୍କୁ ହଲ୍ ଧର, ହଲ୍ ନୁହେଁ ଧରତ ବୋଲିକରି ଇ ୟୁଥ୍ ଜେନେରେସନ୍ ବାଲେ ଇଟା ସବୁ କଲା କାର୍ଯ୍ୟ କରୁଛନ୍। ଆଉ ଇଟା କାଁ କରମି ଆଉ? ଯୁଡ଼େ କୁସନା ପିଇ ଗଲେ ମୋର୍ ଲେବର ଯେନ୍ତା, ମୋର୍ ଭାଇ ହେନ୍ତା, ଆମର୍ ମାଝି ହେନ୍ତା, ଭାତ ନୁହେଁ ନା। No, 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 no. ଏକଲା କେତେ ଘିଚମି? ମୁଇଁ ବି ଯାଏସି, ପୁରା ବିକ୍ରି ଦେବାନି। ଭାତ ଯେନ୍ତା ଚଟକି ଯାଉଛେ, ଶୁଖି ଯାଉଛେ। ଭାତ ତୁନ୍ ବି କିଛି ନାଇଁ ଆନିଦେଲେ, ପାଏନ୍ ପବନ ହେଲେ ଟିକେ ଆନି ଦେଇଥିତେ। ସେମାନେ ଦେଖି କେତେ ଦୂର ହଉଛନ୍ତି। No, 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 no. ମାଲିକ, ଆଉ ତୁମର କାମ ଆମେ ନାଇଁ କରୁ ମାଲିକ, ଆମେ ନାଇଁ କରୁ। ଆମର ପଇସା ପତର ଦିଅ, ଯାହା ହିସାବ କର ଦିଅ, ଆମେ ପଲାସୁ ଆମ ଘରକେ। ଆବୁ ଇ ଅଧା ବାଟେ କାମ ଛାଡ଼ି ଦେବ ଯେ କେନ୍ତା ପଇସା ଦେମି ବୋ? ନାଇଁ ମାଲିକ, ଆମେ ଆଉ ନାଇଁ କରୁ, ଆମେ ପଲାମୁ। କାଁ ବୋଲଛୁ? ଆଉ କରବୁ? ଆଉ ନାଇଁ କରୁ। ଆଉ ନାଇଁ କରୁ ଆମେ ମାଲିକ, ଆମେ ପଲାମୁ ଘରକେ। ମୁଇଁ ପଇସା ପତର ନାଇଁ ଦେ, ଅଧା ତେ କାମ। ନାଇଁ ମାଲିକ, ଦିଅ, ଆମର ପଇସା ଦିଅ, ନାହେଲେ ନାଇଁ, ଆମକୁ ଜୁହାର କର, ଆମେ ପଲଉଛୁ। ଯା, ଯା, ଆମେ ଯାଉ। ଆଉ ପଇସା ମାଙ୍ଗବ ନାଇଁ। ଆଉ ମାଲିକ, ଜୁହାର। ଭେଟଲେ ବି 10 ଟଙ୍କାର କୁସନା ଦିଆ ବୋଲିକି ବି ନାଇଁ କହେବ। ଚଲ୍ ହେ, ତମକୁ କାମ ଦେମି, ପଇସା। ପଇସା ଦେମି, ପିଇବାର୍ ଲାଗି ଦେମି, ଆଉ ତମେ ଅଧା ବାଟେ କାମ ଛାଡ଼ବ ଆଉ ତମେ ଛାଡ଼ିକରି ପଲାବ। ଆଉ ମୁଇଁ କାଣା ଚାଷ କରମି ରେ ଭାଇ? ତମେ ବି ଶୁନ, ଏନ୍ତା ଲେବର ଜୀବନରେ ନାଇଁ ଡାକବ। ଏନ୍ତା ଲେବର ଡାକବ ବୋଇଲେ ଖର୍ଚ୍ଚା ଦେବ, ପିଇବାର୍ ଦେବ, ମଜୁରୀ ଦେବ, ଆଉ ଏନ୍ତା ପିଇକରି ଆଇବେ ବୋଇଲେ ସତ୍ୟାନାଶ କରିବେ। ପିଣ୍ଟୁ ଭାଇନାର କୁଶବାରି ଚାଷ। No, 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 no.